କେନ୍ତା ଅଛ? ମୁଇଁ ତ ଫାଇନାଲି ଭଲ୍ ଅଛେଁ। ଆଜି ଆସିଛୁ ମନ୍ଦିର, ଯେନ୍ଟା କି ଆମର୍ ଶିବ ମନ୍ଦିର। ଦେଖ, ପୂଜା ବି କରମୁ। ଦେଖ, ଦେଖ, ମୋ ସାଙ୍ଗେ ସାଙ୍ଗେ ଯିବା। Welcome to my vlog channel, Abir official ଭ୍ଲଗ୍‌କେ ତମକୁ ସ୍ୱାଗତ କରୁଛେଁ। ଦେଖବ ଆଜ୍ ନଜାରା କେନ୍ତା ଅଛି, କେନ୍ତା ଭ୍ୟୁଜ୍ ଦେଖାମି ତମକୁ ମନ୍ଦିର। ପୂଜା ବି କରମୁ ଆଜକା। ଏଇ ଯୋଉ ମୋର୍ ସାଙ୍ଗେ ସାଙ୍ଗେ ଏଇ ଦେଖ, ଚାଲି। ତୁମେ କେନ୍ତା ଯାଇଛନ କି କମେଣ୍ଟ କର ମତେ, ମୁଇଁ ବି ଦେଖମି କେନ୍ତା ତୁମେ ବୋଲବମ୍ ଶିବ ବାବାର ଭକ୍ତି କେନ୍ତା କରଛ ଦେଖମା ତୁମେ ବି। ଏବେ ସାଙ୍ଗେ ସାଙ୍ଗେ ହେଇଯିବ। ଦେଖ, ଏଇଟା ବି ମୋର୍ ସାଙ୍ଗମାନେ ଏଇଟା ଦେଖ। ହାଇ କରିଦିଅ। ଚ୍ୟାନେଲ୍‌କେ ସଭେ ଟିକେ ସପୋର୍ଟ କର ଭାଇମାନେ। ଦେଖ, ମୁଇଁ ତୁମର ଏତ୍କି ମେହନତ କରୁଛେଁ, ଏତ୍କି ଭିଡ଼ିଓ ବି ବନଉଛେଁ, ଲେକିନ୍ ସବସ୍କ୍ରାଇବ୍ ନାଇଁ କରବା ଚ୍ୟାନେଲ୍‌କେ। ତାମାନେ ଖାଲି ଭ୍ୟୁଜ୍ ଚଉଛେ, ତାମାନେ ଭ୍ୟୁଜ୍ ବି କମ୍ ହେଇଯାଏ, ତାମାନେ ଦେଖୁଛ ଲେକିନ୍ ସବସ୍କ୍ରାଇବ୍ ନାଇଁ କରବା। ସବସ୍କ୍ରାଇବ୍ ବି କର, ସପୋର୍ଟ କର। ତୁମର ଛୋଟ ଭାଇର ଚ୍ୟାନେଲ୍ ଭାଇ, ସବସ୍କ୍ରାଇବ୍ କର, ସେୟାର ବି କର ତୁମ ସାଙ୍ଗମାନେ। ମନ୍ଦିର ଯେନ୍ଟା କି ଶିବ ଲିଙ୍ଗ ଫୁଟିଛନ୍, ଦେଖମା ଆସ। ହଁ, ମତେ ଟିକେ ଦେଖ। ଏଇଟା ଇହାଦେ ଏଣ୍ଟର ହଉଛି, ଏଇଟା ଆମର୍ ମନ୍ଦିର ଭିତରକେ। ଏଇଟା ଆଇଲା। ଏଇଟା ଚତୁଃପାର୍ଶ୍ୱ। ଇହାଦେ ତାର ବାହାର ଚାରିଆଡ଼େ ଟିକେ ଦେଖିଦମା। ତ ଇଆଡ଼ୁ ଦେଖିଦମା କେଁ ହୋ। ତ ଇଆଡ଼କେ ଯିମା କେଁ? ନା, ତ ଆଡ଼କେ। ହ୍ୟାଲୋ ଗାଇସ୍, ତୁମେ ବି ବୁଲି ଆସ ମନ୍ଦିରକେ, ପୁରା ପୂଜା କରି ଆସ, ଭଲ୍ ଲାଗୁଛେ ପୁରା। ବାଞ୍ଜିପାଲି, ବରପାଲି ପାଖେ ଅଛେ, ତ ଆସିପାରବେ ଆପଣମାନେ ବି। ସବୁଆଡ଼େ ଦେଖିନି, ସବୁଆଡ଼େ ଦେଖିନି। ତ ଇଟା ଅଛେ ପୁରା ମନ୍ଦିର ଏରିଆ ହେ। ଆର୍ ଇଥିର୍ ବ୍ୟାକ୍ ସାଇଡ୍ ଯେନ୍ଟା ଅଛେ, ନହରଟେ ଅଛେ, ଛୋଟଟା ଗୁଟେ କେନାଲଟେ। ଆର୍ ଇଟା ଭକ୍ତମାନେ ଦେଖ, ପୂଜା କରିସାରିଲୁନ, ଏବେ ଘରକେ ଯିମୁ। ଏଦେ ଇଟା ଗୁଟେ ବଡ଼ ଭକ୍ତ ନିଜେ କହୁଛନ୍। ସିନ୍ଦୁର ମଖେଇଛନ୍, ଦେଖ। ଇଟା ମନ୍ଦିରର ଚାରିଆଡ଼େ ମନ୍ଦିର ଭିତରେ ଇଟା ଲାଇନ୍ ହେଇଛନ୍। ଓ, ଦେଖାଲୁ। ଦେଖ, ଇଏ ଯେ। ଅଛି ଇଟା ମନ୍ଦିର ସାଇଡ୍। ମନ୍ଦିର ଭିତର। ଯେନ କି ଶିବ ମହାପ୍ରଭୁ ଇନ ଅଛନ୍। ଆର୍ ଇଟା ପୁରା ମନ୍ଦିର ଏ, ସବୁ ଏରିଆ। ପୁରା ଏରିଆ ପୁରା ମସ୍ତ ଅଛେ, ଆପଣମାନେ ବି ଆସବେ, ବୁଲି କରି ଯିବେ। ଇଟା ସବୁ ଗଛ୍, ଇଟା ସବୁ ଗଛ୍ ଲଟକି। ଚାଲ। ତ ଓ ବ୍ରୋ, ଦେଖ ଏଟା, ଏ, ଆରମ୍ଭ କର। ଚାଲ ନା, ଚାଲ। ପାନି ଦେମା, ଆନ। ଭଲ୍ ଜାଗା, ପୁରା ଭଲ୍, ପୁରା ସତ୍ୟ। ପୁରା। ମୋର୍ ଟା ପୁରା ଭଲ୍ ବୁଲି। ଇଆଡ଼େ ଦେଖ। ତୁଲସୀ ଚଉରା ହେ ହୋ। ଇଣ୍ଟରେଷ୍ଟିଂ ଭିଡ଼ିଓ ମାନକୁ ଦେଖବାର୍ ଲାଗି ଥବିର ଅଫିସିଆଲ ଭ୍ଲଗ୍‌କେ ଆପଣ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍ ଅଲ୍‌ରେ ସେଟ୍ କରୁନ୍, ଏନ୍ତା ମସ୍ତ ମସ୍ତ ଭିଡ଼ିଓ ଦେଖବେ।